ହାଏ ଫ୍ରେଣ୍ଡ, ଆଜି ଆମେ ଯାଉଛୁଁ ମୀନା ବଜାର ଦେଖି। ଇନେ କଂସ ଦରବାର ବି ପଡ଼ିଛେ, ଆରୁ ଇନେ ମୀନା ବଜାର ହେଇଛେ, ଆର୍ ବହୁତ କିଛି ଦୁକାନ ପାତି ସବୁ ବସିଛେ। ଆଜି ଆଗକେ ଭିଡ଼ିଓ ଦେଖ, ବହୁତ ସାରା ମଜା ଲାଗ୍ବା। ଆମେ ବହୁତ ସାରା ଇନେ ପଇସା ବି ଖେଲିଛୁଁ ରିଙ୍ଗର। ଆପଣମାନେ ଭିଡ଼ିଓ ଆଗକେ ଦେଖୁନ୍, ବହୁତ ମଜା କରିଛୁଁ, ବହୁତ ମଜା ଲାଗ୍ବା ଆପଣମାନକେ ବି। ଯଦି ଯେନ୍ମାନେ ଆଏବାକେ ଚାହୁଁଛନ୍, ଆଇପାରବେ। ଇନେ ହଉଛେ ତେଲ୍, ଇଟା ହଉଛେ ରେଙ୍ଗାଲି, ବଲାଙ୍ଗୀର ଡିଷ୍ଟ୍ରିକ୍ଟର ସଇଁତଲା ବ୍ଲକ୍। ଇଟା ଆମର୍ ରିଙ୍ଗ ଖେଲି ଚାଲଲା ଦେଖ, 10 ଟଙ୍କାକେ ଚାରିଟା ରିଙ୍ଗ ଦଉଥିଲେ ଇନେ। ଲେକିନ୍ ଆମେ ଗୁଟେ ବି ଟଙ୍କା ନାଇଁ ଜିତି, ଖାଲି ଦୁଇଟା ସାବୁନ୍ ଲଗେଇଥିନୁ। ସେ ଦୁଇଟା ସାବୁନ୍ର ପଇସାରେ ବି ସେ ରିଙ୍ଗକେ ଫିର୍ ହାରିଗନୁ। ଦେଖିଦଉନ୍ ଭିଡ଼ିଓ ଟିକେ ଆଗକେ। ଇନେ ଆମେ 40-50 ଟଙ୍କା ହାରିଗନୁ। ଉହାତି ଉହାତି ମଜା ଚକ୍କରେ 40-50 ଟଙ୍କା ଭିଡ଼ିଓ ଚକ୍କରେ ହାରିଗନୁ। କାଁ କର୍ମା, ମୋର୍ ପଇସା ନାଇଁ ଥି, ମୋର୍ ସାଙ୍ଗର ପଇସା ଥିଲା। କିଛି ନାଇଁ ସେ, ଆର୍ ଇତାର ପଇସା ଥିଲା। ଦେଖ ଏଦି ଲାଲ୍ ଲାଲ୍ ଜ୍ୟାକେଟ୍। ବାକି ବହୁତ ମଜା ଲାଗଲା, ରିଙ୍ଗ ଫିକିନୁ। ଦେଖ, ମନେ ଅଛେ ତ ଗୁଟେ ଫିକି ଦେଖସି। ଇନେ ଭାଇ ବହୁତ ଲୋକ୍ ବି ଥିଲେ, ହସୁ ବି ଥିଲେ, ଆମେ ତ ପକେଇ ନି ପାରି। ଖାଲି ମାତ୍ର ଦୁଇଟା ସାବୁନ୍ ଜିତି ପାରନୁ, ଯେନ୍ଟା 10 ଟଙ୍କିଆ ସାବୁନ୍ ଦୁଇଟା, ଆର୍ ହେ 20 ଟଙ୍କା, 50 ଟଙ୍କା ମାନକେ ଟ୍ରାଏ କନୁ, ନାଇଁ ଏଖା ପାଇ। କାଁ ହେଲା, ହେଟା ପୁରା ବଡ଼୍ ଅଛେ ଆର୍ ରିଙ୍ଗ ଛୋଟ୍ ଅଛେ କିନି, ପୁରା ଏକା ସାମନେ ଗଲେ ଯେ ଢୁକୁଛେ। ଦେଖ, ଖାଲି ଇନେ ପଟା ପଡ଼ିଛେ ତଲେ ବୋଲେ ଫିକି ଦେବ ବୋଲେ ଡେଗି ଦଉଛେ, କିଛି କାମ୍ ନି ବାଜବାର। ଦେଖ, ଗଲା। ଦେଖ, ଆର୍ ରିଙ୍ଗ ଘିନିଛେ, ଇ ପୁରା ପାଗଲ ହେଇକରି ବହୁତ ରିଙ୍ଗ ଘିନଲା। ଆମେ ମାରତେ ମାରନୁ। ଯେନ୍ମାନେ ଆଇପାରବେ, 4-5 ଦିନ ତକ୍ ଅଛେ ତେଲ୍ ମୀନା ବଜାର, କଂସ ଦରବାର ବି ହେବା, ଅପେରା ବି ହଉଛେ, କୋଣାର୍କ ଗଣନାଟ୍ୟ ହେଇଛେ। ମୁଇଁ ସେଟା ବି ଆଗକେ ଆପଣମାନକେ ଦେଖଉଛେଁ। ଟୋଟାଲ୍ ଭିଡ଼ିଓଟା ଗୁଟେ ଭିଡ଼ିଓରେ ପାଇବ। ବହୁତଟେ ମଜା କରଛୁ ଇନେ, ବହୁତ ଜିନିଷ୍ ଦେଖବା ଏବେ ମୀନା ବଜାର, ଆକାଶ ଦୁଲି, ଅପେରା। ଦେଖ, ସାବୁନ୍ ମୋରଟା ଲାଗିଥିଲା, ଲକ୍ସ ସାବୁନ୍ ବଡ଼ଟା ନାଇଁ ଲାଗଲା। ଠିକ୍ ଅଛେ, ଆଗକେ ଦେଖୁନ୍, ଇଟା ପଡ଼ିଛେ ମୀନା ବଜାର। ଇନେ ଯେନ୍ଟା କି ଚକ୍ରି ଅଛେ, ଇନେ ରେଲଗାଡ଼ି ଅଛେ। ତାପରେ ଦେଖ, ଏଠି ଦୁକାନ ମାନେ ବି ଲାଗିଛେ ବହୁତଟେ ମୀନା ବଜାରର। ଇନେ ଆପଣମାନେ ଖାଇପାରବେ, ମସ୍ତ ମସ୍ତ ଜିନିଷ୍ ମାନେ ଅଛେ। ଇନେ ଛୁଆମାନେ ବସି ପାରବେ, ହାତୀ ଘୋଡ଼ା ପାଲକି ବୋଲଛେ ଇଟା। ହାତୀ ଘୋଡ଼ା ମାନେ ବସି ପାରବ। ଯାର୍ ଛୁଆମାନେ ଅଛେ ସେମାନେ ବି ପାରବେ। ଆର୍ ଯେନ୍ମାନେ ନାଇଁ ପାର, ଭିଡ଼ିଓରେ ଏନ୍ଜୟ କର। ଏଇଟା ତ ଦେଖୁନ୍, ଆଗକେ ଟିକେ ଦେଖୁନ୍। ଦେଖ, ଏଇଟା ଆମର୍ ଫେସ୍ କ୍ୟାମେରାର ଭିଡ଼ିଓ ହେଇଗଲା। ଏଇଟା ଯେନ୍ଟା ଆମର୍ ଦାସୀ ଅଛନ୍, ଆଉ ଇ ଯେନ୍ଟା ହ୍ୱାଇଟ୍ ଜ୍ୟାକେଟ୍ଟା ମୁଇଁ ହେ। ଦେଖ, ଏଇଟା ଦେଖ। ସେ ପଛଆଡ଼େ ଆମର ଆକାଶ ଦୁଲି ଲାଗିଛେ। ଏଇଟା ବହୁତ ସାରେ, ଏଇଠି କମ୍ ଭିଡ଼ ଅଛନ୍, ନାହେଲେ ବହୁତ ଭିଡ଼ ଅଛନ୍ ପୁରା। ଆପଣ ଜାଗା ବି ନି ପଡ଼େ। ଇଟା ଚାଲଲା କୋଣାର୍କ ଗଣନାଟ୍ୟ। ଇଟା ଆଜି ହିଁ ହେଇଛେ। ଆର୍ ଇନେ ଟିକେଟ୍ 200, 300, 400 ଅଛେ। ଯେନ୍ମାନେ ଦେଖବାର୍ ଇଣ୍ଟରେଷ୍ଟ ଅଛନ୍, ଆଇପାରବେ। ବଲାଙ୍ଗୀର ଡିଷ୍ଟ୍ରିକ୍ଟ, ସଇଁତଲା ବ୍ଲକ୍, ଗାଁ ନାଁ ହଉଛେ ରେଙ୍ଗାଲି। ଦେଖ, ଇଟା କୋଣାର୍କ ଗଣନାଟ୍ୟ ଲାଗିଛେ। ଇଟା ଏବେ ଜଷ୍ଟ ସେଟିଂ ଫାଟିଂ କରଛନ୍। ଇଟା ବହୁତଟେ ଷ୍ଟିକର ଫିକର, ତାକର ବୋର୍ଡ ଫୋର୍ଡ ଲାଗୁଛେ। ବାକି ଦେଖବାକେ ତ ବାହାରୁ ଭଲ୍ ଦିଶୁଛେ, ଭିତରକେ ତ ନାଇଁ ଯିବାର ଆମେ। ଦେଖୁନ୍, ଯଦି ଫାଷ୍ଟ ଶୋ ଲାଗୁଛେ, ଆମେ ଯିମା ପରେ କାଲ୍ ଦେଖିନିଅ। ପୁରା ସୁଟିଂଟା ବାହାରୁ ତ ଭଲ୍ ଦିଶୁଛେ ପୁରା, ଦେଖବାର୍ ଲାଗି ବି ମଜା ଲାଗ୍ବା। ଆଜି ଦେଖମା କୋଣାର୍କ ଗଣନାଟ୍ୟର କିଛି ଗୁଟେ ଯେନ୍ଟା ଲାଗ୍ବା। ଇନେ ହେବା ତାର୍ ବନେ କେତେ ଦିନ, ଯେନ୍ମାନେ ଆବାର୍ ଇଚ୍ଛା ଅଛେ ଆଇପାରବ। ଆଉ 3-4 ଦିନ ହେବା, ତାପରେ ଆଉ ତ ନାଇଁ ହୁଏନ। ଭିଡ଼ିଓକେ ଏନ୍ଜୟ କର। ଯେନ୍ମାନେ ଯଦି ସଇଁତଲା ପାଖରେ ଅଛ, ଆଇପାରବ। ଦେଖ, ଏଟା ଦୁଇଟା ଦାସୀ ଅଛନ୍ ଉପରେ। ଦେଖ, ଏଟା ମୁଇଁ ଯାଏସି ଉପରକେ ଟିକେ। ଇନେ ସବୁ ସେଟିଂ ଫେଟିଂ ଚାଲିଥିଲା ତ, ଇନେ ନାଇଁ ହେଇଥିଲା ନାଟ। ଇଟା ଆମେ ଇନେ ଫଟୋ ବି ମାନେ ଦୁଇଟା ହେନୁ, ଭଲ୍ ଲାଗଲା। ମଜା ମସ୍ତ କରବ। ଆଉ ଇଟା ଦେଖ, ଇଟା ଚାଲିଛେ ଆମର୍ କାଣା ବୋଲସନ୍ ଆକାଶ ଦୁଲି। ଆଉ ମୀନା ବଜାରଟା ଦେଖିନିଅ ପୁରା। ଆଜି ମାର୍କେଟ ଖାଲି ଖାଲି ଲାଗୁଛେ, ନାହେଲେ ବହୁତ ଭିଡ଼ ହେସନ୍। ଆଜି ଟିକେ ମାର୍କେଟ ବହୁତ କମ୍ ଆଇଛନ୍, ବାକି ଫିର୍ ବି ଠିକ୍ ଅଛେ ନ। ଦେଖ, ଇଟା ଦୁକାନ ପତ୍ର ବସିଛେ। ସିଆଡ଼େ ସେ ସାଇଡ୍କେ କଂସ ଦରବାର ବି ଷ୍ଟାର୍ଟ ହେଇଯିବା ଗଲେ। ଚାଲ, ଇଟା ଦେଖ, ଇଟା ଆମର୍ ଆକାଶ ଦୋଲି ପଡ଼ିଛେ। ଆଉ ଇନେ ଦାସେ ମାନେ ବସଲେନ, ହେଥିର୍ଲାଗି ଭିଡ଼ିଓ ଟିକେ କରିନେସି ମୁଇନି। ହେଟା ହେମାନକେ ଉତରାବା ଏବେ ବୋଧେ ଲାଗୁଛେ। ବହୁତ ରଡ଼ୁଥିଲେ କିନି, ସେଥିର୍ଲାଗି ହେମାନକେ ଜଲ୍ଦି ଉତରେଇ ଦେଲା। ମତେ ତ ଡର୍ ଲାଗ୍ସି, ସେଥିର୍ଲାଗି ମୁଇଁ ଆକାଶ ଦୋଲି ବେଲେ ଜୁହାର କରସି। ଆର୍ ମତେ ବହୁତ ଡାକଲେ ଭାଇ, ମତେ ମୁଇଁ ନାଇଁ ଯାଇ ଟିକେ ବି, ମତେ ବହୁତ ଡର୍ ଲାଗ୍ସି ପୁରା। ଉପର୍ ନେସି କିନି, ଜୀବନ ଥିଲେ ଜିପକା କିନି। ଆକାଶ ଦୋଲି ବସଲେ ଛେତକା। ଠିକ୍ ଅଛେ, ଭିଡ଼ିଓଟା ଇନେ ଏଣ୍ଡ କର୍ମା, ନେକ୍ସଟ ଭିଡ଼ିଓ ଫିର୍ ଆଏବା, ବହୁତ ଭଲ୍ ଲାଗ୍ବା। ଏନ୍ତା କଣ୍ଟେଣ୍ଟ ମାନେ ଆଏବା, ଆମର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କର। ଆମର୍ ଚ୍ୟାନେଲ୍ ନାଁ ହଉଛି ସମ୍ବଲପୁରୀ ଦୁକାନ।